ଆଜ୍ଞା ନମସ୍କାର। ଇ କବିତାର ଶୀର୍ଷକ ହଉଛେ କରୋନା, ଆର୍ କରୋନାର ସଚେତନାକେ ନେଇକରି ଲେଖା ହେଇଛେ। ଦୟାକରି ଏହି କବିତାକୁ ଶେଷ ଭାଗ ପର୍ଯ୍ୟନ୍ତ ଦେଖିବେ, ଶୁଣିବେ। ଧନ୍ୟବାଦ। ଶୁନ ଶୁନ ମୋର ଭାରତବାସୀ, କେନାଡୁ କରୋନା ଗଲା ଯେ ଆସି। ଡହକ ବିକଳ ସଂସାର ଲୋକ, ନାଁ ଶୁନି ଛାଡ଼ି ଯାଉଛେ ଭୋକ, ଯେହେତୁ କରି ଟିକେ ଶୁନ। ବେଲ ଥାଉଁ ଥାଉଁ ଉପେଚାକର କଲେ ଭାଇମାନେ, ମୋର୍ ବୁହେନ୍ ମାନେ, ମୋର୍ ଦଦାମାନେ। ବଞ୍ଚି ଯିବା କେଁ ଏଇ ଜୀବନ ଭାଇମାନେ ହୋ। ସରକାର କଥା ମାନି ଚଲିମା, ଘରୁ ବାହାରିଲେ ମାସ୍କ ପିନ୍ଧିମା, ମାସ୍କ ପିନ୍ଧିମା, ମାସ୍କ ପିନ୍ଧିମା। ହାତ ଧୋଉଥିମା ସାଗୁନ ପାନି, ହାତ ଧୋଉଥିମା ସାଗୁନ ପାନି। ଦୂରେ ରହୁଥିମା ଗହଲି ଜାନି ଯେ ରହେମା 2 ମିଟର। ଘରେକେ ଛନେକେ ଆଏଲେ ମନକେ ଭାଇମାନେ, ମୋର୍ ବୁହେନ୍ ମାନେ, ମୋର୍ ଦଦାମାନେ। ହାତେ ଲଗାମା ସାନିଟାଇଜର ଭାଇମାନେ ରେ। ଏହି କବିତାର ଦ୍ୱିତୀୟ ଭାଗରେ ଦେଖିବେ। ଆଉ।